ହାଏ, ଗୁଡ୍ ମର୍ଣ୍ଣିଂ ଦୋସ୍ତ, ଆର୍ କେନ୍ତା, ସମସ୍ତେ ଭଲ୍ ଅଛ କେଁ? ଏଟା ମୁଇଁ ତ ଆକ୍ଚୁଆଲି ରାତିର୍ ବେଲେ ଏଟା ଭିଡ଼ିଓ ବନଉଛେଁ, କାଁ କରି ବୋଇଲେ ଆଜି ମୁଇଁ ନାଇଟ୍ ଡ୍ୟୁଟି ଅଛି, ତ ମୁଇଁ ନାଇଟ୍ରେ ଏଟା ବାହାରିଛେଁ ଭଟାକେ। ଦେଖିପାରୁଥିବ, ପୁରା ଅନ୍ଧାର ହେଇକରି, ପୁରା ସୁନସାନ ଜାଗା, ପୁରା କିଛି ନାଇଁ ଏରିଆରେ। ଦେଖୁଛ, ଇଆଡ଼େ ବି କିଛି ନାଇନ ପୁରା। ଇନୁ ଇଆଡ଼କେ 1 କିଲୋମିଟର ସିଆଡ଼େ କିହେ ନାଇନ, ଇଆଡ଼େ ଜଙ୍ଗଲ ଅଛି। ଆର୍ ଇ ସାଇଡ୍ ଏଟା ଦେଖିପାରୁଥିବ, ଇ ସିଧା ରୋଡ, ଇନେ ବି କିଏ ଲୋକ୍ ଗୁଟେ ନାଇନ। ଏଟା ଆମର ପାର୍କିଂ, ନାଇଟ୍ର ପାର୍କିଂ। ଆକ୍ଚୁଆଲି ସେ ଗାଡ଼ିର କିଏ ଗୁଟେ ଲଗେଇ ଦେଇଛେ, ତ ଲାଇଟ୍ ଦିଶୁଛେ, ତ ସେଟା ରଖିଦେଇଛେ, ବାକି ଆର୍ ପଲେଇ ଯାଇଛେ ଯେ ତାର କେନ୍ତା ଲାଇଟ୍ ଜଲି ଯାଉଛେ। କିହେ ନାଇନ ବାକି। ଦେଖ, ରାତିରେ ଏଟା 3 ବାଜିଛେ ଏଟା ଜଷ୍ଟ। ଆମର୍ ଗାଁନ ଯଦି ହେତା ବେଲେ ଆମେ ଏତ୍କି ରାତିରେ ବି ଆମର୍ ଗାଁରେ ବାହାରି କରି ଭଟାନେ ବାହାରିବାରଟା ଆମକେ କେତେ ଡର୍ ଲାଗ୍ସି। ତମେ ତ କେବେ ବାହାରିଛ କି କହି ନାଇଁ ପାରେ, ବାକି ମୁଇଁ ଗାଁରେ ଏବେ ବି ଆମର୍ ଗାଁନେ ରାତି ବାହାରି କରି ଭଟାନେ ଠିଆ ଉଠବାର୍ ଡର୍ ଲାଗ୍ସି। ବାକି ଆମେ ହାଇଦ୍ରାବାଦରେ କାମ୍ କରି ଯାଇଛୁଁ ବେଲେ ରାତିର୍ 3 ବଜେ, 1 ବଜେ, ଏଟା କିଛି ନାଇଁ। ନାଇଟ୍ ଡ୍ୟୁଟିରେ ଯେନ୍ତା କଲେ ବି ତାର୍ ମତଲବ୍ ଭଟାନେ ରହେବାର୍ ପଡୁଛେ ଆମକେ। ଏଟା ସେ କମ୍ପଲସରି ବୋଲିକରି ଏଟା ରହେବାର୍ ପଡୁଛେ। ଏଟା କିଛି ନାଇଁ ନ, ଏଟା ବୋଲେ ଯେନ୍ତା କଲେ ବି ନାଇଁ ରହେଲେ ତ ଚଲି ନି ହୁଏ। ତ ଇନେ ଏତ୍କି ଡର୍ ନାଇଁ ଲାଗେ, କେନ୍ତା ଯେ ନାଇଁ ଲାଗେ ତ କହି ନାଇଁ ପାରେ, ବାକି ଇନେ ଡର୍ ଏଖା ନାଇଁ ଲାଗେ। ତ ଆମର୍ ଗାଁ ଗହଲିରେ କେନ୍ତା ପୁରା ଏତ୍କି ଡର୍ ଲାଗ୍ସି ଯେ ନାଇଁ କହନ। ମୁଇଁ ତ ରାତି ବାହାରି ବେଲେ ବି ଡରି ଡରି ବାହାରିସି। କୁକୁର୍ ପାଞ୍ଚ ଚାରିଟା ରଖିଛେଁ ଘରେ, ବାସ୍ ସେମାନକେ ଡାକିଦେମି, ଆର୍ ଯାହା କରବା ସେ ରାତି 1 ବଜେ ବାହାରି ଅଛି, ବାହାରି କରି ଫେର୍ ଘରକେ ପଲେଇ ଯାଏସି, ଡରି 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 ପଲେଇ। ବାକି ଇନେ ଦେଖ, ଏତ୍କି ରାତି, ରାତି 3 ବଜେ, ଗୁଟେ ଲୋକ୍ ନାଇନ, ସୁନସାନ ଏରିଆ ହେଇଛେ। ଇଆଡ଼େ ବି ଲୋକ୍ ନାଇଁ କି ସିଆଡ଼େ ବି ଲୋକ୍ ନାଇନ, ଇନୁ 1-1 କିଲୋମିଟର। ଆମର୍ ଗାଁନେ ତ ଯାହେଲେ ବୁଢ଼ା ବୁଢ଼ୀ ଗୁଟେ 3 ବାଜିଲେ ବାହାରି କରି ବି ଖୁଁକା ଖୁଁକା ନଲକୁଆ ନୁଲକି ବାଜୁଥିସି। ଇନେ ହେନ୍ତା ନାଇନ, ଡାଇରେକ୍ଟ ଉଠବେ ତ ଉଠବେ ପୁରା 5 ବଜେ, ନାଇଁ ତ ଉଠେ ନି ଆସୁନ୍। 5 ବଜେନୁ ସିଆଡ଼େ ଏଖା ଉଠବେ, କାଏଁ କରି କମ୍ପାନୀ କାମ୍ ମାନେ କରି ଯାଏସନ୍ ତ, ବୋଇଲେ 5 ବଜେ ହିଁ ଉଠବେ। ଆର୍ ଏତ୍କି ବେଲେ ତ କିଏ ନାଇଁ, ରାତିରେ 10, 11 ଏନ୍ତା। କେତେ ଅନ୍ଧାର ଅଛେ ଦେଖ ତ। ଏଛେନ୍ ଯଦି ଇ ଏରିଆ ଏଛେନ୍ ଏକ୍ଲା ଜଣେ ଯେନ୍ ମୁଇଁ ଏନେ ଭିଡ଼ିଓ ବନଉଛେଁ, ଏଟା କିନ୍ଦ୍ରି କିନ୍ଦ୍ରି କାଣା ଗୋଟେ ଏଛେନ୍ ବାହାରି ହେଲେ ଦୌଡ଼ି ଦୌଡ଼ାଲେ ପରଛା ନ। ମୁଇଁ ତ ଫେରାଲ। ଇଟା ଗୋଟେ ବରଗଛଟେ ଅଛେ, ଦେଖ ଦେଖ, କେଡ଼େ ଅଛେ ଦେଖ ବରଗଛ୍। ଆମର୍ ଗାଁରେ ଯଦି ଏନ୍ତା ବରଗଛ୍ ଗୁଟେ ରହେବା କି କାଁ ଗଛ୍ ଗୁଟେ ରହେଲା ବୋଇଲେ, ବୁଆ, ଇଟା କମ୍ ବଡ଼ ଗଛ୍ କେଁ, ଇଟା ଦେବତା ଦେବତୀ ବୋଲିକରି ଆମେ ପୁରା ଡରି ଯିମୁ ପୁରା, ଯଉଁ ବି ନାଇନ। ଦେଖୁଛ କେଁ? ଗୁଟେ ଲୋକ୍ ନାଇନ ଦେଖ। ଖତରନାକ ଦିଶୁଛେ, ଭୟଙ୍କର ଦିଶୁଛେ କେଁ? ଏଟା ହଉଛେ ଆମର୍ କମ୍ପାନୀର ଗେଟ୍ ସାମ୍ନା। ନୋ ସ୍ମୋକିଂ, ଏଠି ଧୂମ୍ରପାନ ନିଷେଧ। ଦେଖ, ନାଇଟ୍ ଡ୍ୟୁଟି ଗୁଟେ ଖାଲି ବଢ଼ିଆ ନ, ଯେନେ ବି ନାଇଟ୍ ଡ୍ୟୁଟି ବଢ଼ିଆ। କେନ୍ ସାର୍ ମାନେ ନାଇଁ ଥନ୍, ଗୁଟେ ଲୋକ୍ ମନ୍ ଇଚ୍ଛା ବୁଲ, ଆରାମ ସେ ମୋବାଇଲ ଧରବ, ବୁସ୍ବ, ଏନ୍ତା ନା ମଜା ଲାଗ୍ସି। ଉଠେ। ଆଜି ତ ମଙ୍ଗଳବାର, ଆଜି ଆମରଟା 2 ବଜେ ଅଛେ ଯେନ୍, ଘରକେ ଯିମୁ 7 ବଜେ। ଘରକେ ଯାଇକରି ଶୁଇ ଶୁଆ କରି କେତେ 7 ବଜେ ଯିମୁ ଯେ ଖାଇ ଖୁଆ କରି ଶୁଇଲା ବେଲକେ 8, 9 ବାଜବା। 9 ବଜେ ଶୁଇଲେ 10, 11, 12, 3 ଘଣ୍ଟା। 12 ବଜେ ଉଠିକରି ଗାଧି ଗୁଧା କରି ଫେର୍ ଭାତ୍ ଦାଏଲ୍ ଏଇଟା ଯାହା କରବାର ଅଛି କରି କରି ଖାଇ କରି ଘଣ୍ଟେ 1.5 ଘଣ୍ଟା ଭିତରେ 1:30 ବଜେ ଫେର୍ ଡ୍ୟୁଟିକେ ଆସ୍ମୁ ଏଇଟା। ଆଜି ମୋର୍ ନାଇଟ୍ ଡ୍ୟୁଟି ଖତମ୍ ହେଇଯିବା। ଚାଲ, ରଖୁଛେଁ। ତମମାନେ ଶୁଅ, ମଜା କର, ଏସ୍ କରି ଶୁଅ। ଗାଁନେ ତ ଥଣ୍ଡା ବେଶୀ ଲାଗୁଛେ, ଦୁଇ ଦୁଇଟା କମଲ୍ ଉଢ଼, କୁଟକୁଟା କରି ଶୁଅ। ସକାଲର 8, 9 ବଜେ ଉଠ। ଓକେ ଦୋସ୍ତ, ବାଏ।